ନାମ କୀର୍ତ୍ତନ କେନ୍ତା ମଜା ଲାଗୁଛେ। କିଏ ବୋଲୁଛେ ଅଲେଖ ମହିମା, କିଏ ବୋଲୁଛେ ସାଇ ହୋ, ହେଲେ ଝୁରି ଚିଙ୍ଗରି ଯାହା ହେଲେ କେବେ ଘୁଚି ନାଇଁ ଯାଇ ହୋ। ଇଟା ତ ଆମର୍ ଗାଁର କଥା ଏ ଭାଇ ହୋ। ଗାଁକେ ଶିକ୍ଷିତ କର୍ମା ବୋଲି ହାଇସ୍କୁଲ ଗୁଟେ କଲେ, ପଏସା କେନୁ ଆନମା ବୋଲି ମୁଡ୍ ଘୁରେଇ ହେଲେ, ମଦ ଭାଟି କରି ପିଇଲେ ମଦ, ହିଟି ପଡ଼ଲେ ଭଦ୍ ଭଦ୍, କେସ୍ ମୁକଦମା ଚାଲଲା ତେହେରୁ ମାଡ଼ ମର୍ଦନ ହଇ ହୋ। ଇଟା ତ ଆମର୍ ଗାଁର କଥା ଏ ଭାଇ ହୋ। ଇ ଟିଙ୍ଗାଲୁ ଟୁରେ କ୍ଲବ୍ ଗୁଟେ କରିଛନ୍ ବଡ଼ା ଠାଟେ, ତମାଖୁ ବର୍ଜନ କର ବୋଲି ବୁଝଉଛନ୍ ବାଟେ। ସେମାନେ ଫେର୍ ମଦ ଗୁଟକା ଖାଇ ପାନଗୁଡ଼ା ତରେ ବସି ନେଇକରି ମାରି ନଉଛନ୍ ହାଇ ହୋ। ଇଟା ତ ଆମର୍ ଗାଁର କଥା ଏ ଭାଇ ହୋ। ଯାହା ଅଛନ୍ ଶିକ୍ଷିତ ମନୁଷ୍ ନାଇନ ମୂଲୁ ଜ୍ଞାନ, ବାଟ ତରେ ତରେ ଝାଡ଼ା ବସଛନ୍ ନାଇନ ତାକର୍ ଧ୍ୟାନ। ଯେ ଦେଖିଛେ ଆମର୍ ଖର୍ରାବନ, ସେ ପସ୍ତେଇ ମରସି ଭାଇ ହୋ। ଇଟା ତ ଆମର୍ ଗାଁର କଥା ଏ ଭାଇ ହୋ। ଧୁତୁମ୍ ବାଗିର୍ ଦେଖଲେ ଟିଭି, ବଢ଼େ ଆଁ ଫାରି, ସଟା ଖେଲିକିରି ହାରତେଲ୍ ଗଲେ, ବିକଲେ ଜମି ବାରି। ମେହେଜିର୍ ଦିହେଁ ମାଉସ୍ ନାଇଁ, ଛୁଆ ଖାଏଲା ମୁଢ଼ି, ରାଏତ୍ ହେଲା କି ମଦ ପିଇକରି ମାଗଲେ ଶିକାର ଝୁରି। ବୋଝା ପାଗଲ ବାଗିର୍ ବୁଲଲେ ତେହେରୁ ଫିଲ୍ମ ଗୀତ୍ ଗାଇ ହୋ। ଇଟା ତ ଆମର୍ ଗାଁର କଥା ଏ ଭାଇ ହୋ। ଭୋଟ ବେଲକେ 500 ପାଇ ହେଲେ ବଡ଼ା ଔଷଧ, ଦିନ ରାଏତ୍ ଖାଲି ମୋବାଇଲ ଦେଖି ହେଲେନ ବଡ଼ା ନିଶତ। ଦୁଇଟା ପାଉଚ୍ ଦନେ ଶିକାରେ ସବୁ ପାସରି ଦେଇ, ରଡ଼ି କିଲ୍ଲି ଅଥା ହଉଛନ୍ ଜିନ୍ଦାବାଦ କହି ହୋ। ଇଟା ତ ଆମର୍ ଗାଁର କଥା ଏ ଭାଇ ହୋ। ରାମ ଲକ୍ଷ୍ମଣ ଲାଗଲେ ମାଡ଼, ଭରତ ହେଲା ସାକ୍ଷୀ, ଧରମ ଭାଇ ସାଙ୍ଗେ ଉଦଲିଆ ଗଲା, ବାନ୍ଧିଥିଲା ରାକ୍ଷୀ। ଦେଢ଼ ଶଶୁର ଦେଖ ଭାଇ ବହନ୍ ନିକେ ମିସ୍ you ବୋଲି ଲେଖି ଚାଟିଂ କରୁଛେ, ଭାଇ ବହ ତାର୍ ମୁଲୁର ମୁଲୁର ହସି। ବିନ୍ ମହତିଆ ହେଲେନ ସଭେ, ଲାଜ୍ ସରମ୍ ଟିକେ ନାଇଁ ହୋ। ଇଟା ତ ଆମର୍ ଗାଁର କଥା ଏ ଭାଇ ହୋ। ପିଲାମାନେ ସବୁ ଟିଙ୍ଗାଲି ହେଲେ, ଗଜନି କଟ୍ କାଟି, ତରା ତରା ସବୁ କେତରି ନେଲେନ, ମଝି ରଖିକରି ଚୁଟି। ଗଞ୍ଜା କୁକୁରା ବାଗିର୍ କାର ମଝି ଅଛେ କେରେ, ଆଗାଡ଼େ କରିଛନ୍ ଏନ୍ତା ବତର, ରହେବା ପୁଲଚି ଚୋରେ। ଲାଲ ହଲଦିଆ ଶାଗୁଆ ନିଲିଆ ରଙ୍ଗେ ବାଲକେ କଲର କରି, ଖେଞ୍ଜଡ଼ ବାଗିର୍ ଦିଶୁଛନ୍ ସଭେ, ଦେଖଲେ ପଲାବୁ ଡରି। ପଏସା ବରବାଦ କରୁଛନ୍ ପୁହେ, ଭାଙ୍ଗ ଗୁଟକା ଖାଇ ହୋ। ଇଟା ତ ଆମର୍ ଗାଁର କଥା ଏ ଭାଇ ହୋ। ଦଣ୍ଡମୁକ୍ତ ଇସ୍କୁଲ ହେଲା ଦିନୁ ମାଷ୍ଟର ହେଲା ଛାଟ। ମାଷ୍ଟର ମାନେ ଆମର୍ ଗୁଲଗୁଲା ଟିକେ କହେବ ବୋଲିଥିଲେ। ଦଣ୍ଡମୁକ୍ତ ଇସ୍କୁଲ ହେଲା ଦିନୁ ମାଷ୍ଟର ହେଲା ଛାଟ। ଘରେ ହେଇଛେ ଷଣ୍ଢ ବଲଦ ହେଲେ ଇସ୍କୁଲେ ମାଇ ପାଟ। ନୁନ୍ ମିର୍ଚା ପାତଲ ଘଣ୍ଟା ଘିନି ଯାଉଛେ ଅଣ୍ଡା। କହି ନେ ହେଲା, ସହି ନେ ହେଲା, ମୁଡ୍ ହେଲାନ ଚନ୍ଦା। 12 ବର୍ଷୁ ଟିଙ୍ଗାଲି ହଉଛନ୍, କେତେ ଗାଏବୁ ଗୁନ୍, କହେଲେ ବଲବେ ଦେଖବୁ, ଟୋଲ୍ ଫ୍ରିକେ କରିନେମି ଫୋନ୍। ମାଷ୍ଟର ବିଚରା ଜବ୍ଦି ନଉଛେ ଅଫିସ ଭିତରକେ ଯାଇ ହୋ। ଇଟା ତ ଆମର୍ ଗାଁର କଥା ହେ ଭାଇ ହୋ, ଇଟା ତ ସବୁ ଗାଁର କଥା ହେ ଭାଇ ହୋ, ଇଟା ତ ସବୁ ଗାଁର କଥା ହେ ଭାଇ ହୋ। ଧନ୍ୟବାଦ, ଜୁହାର।